ଜୁହାର, ବିଏନ୍ ନ୍ୟୁଜ୍‌ରେ ସ୍ୱାଗତ। ଆମର ଚ୍ୟାନେଲ୍ ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍ ଆର୍ ଦେଖୁନ୍ ମହତ୍ୱପୂର୍ଣ୍ଣ ଖବର। ମଦ ଲାଗି ସବୁ ଝାମେଲା, କିନ୍ତୁ ମଦକେ ପ୍ରୋତ୍ସାହନ ଦେଇକରି ଆମେ କେନ୍ ଦିଗକେ ଯାଉଛୁଁ, ତାର ପ୍ରମାଣ ପ୍ରତିଦିନ ଦେଖବାକୁ ମିଲୁଛେ। କିନ୍ତୁ ସଚେତନ ଜନତା କେବେ ବି ମଦକେ ପ୍ରୋତ୍ସାହନ ନାଇଁ ଦିଏ, ଯେନ୍ତା କି ବରପାଲିର କପିଲେଶ୍ୱର ନଗର ସ୍ଥିତ ଦୁବଇପଡ଼ାରେ ଗତ ରାତି ଦେଖବାକେ ପାଇଲୁଁ। ପଡ଼ା ଭିତରେ କେତେଟା ମଦ ବିକାଲି ମଦ ବିକି କରି ମାହୋଲକେ ଖରାପ କରୁଛନ୍। ପଡ଼ାବାସୀଙ୍କ ବିରୋଧ ପରେ ଭିଲ୍ ସେମାନେ ନାଇଁ ମାନବାର, ଯାହାର ଲାଗି କାଲି 6 ଡିସେମ୍ବର ରାତିରେ ମଦ ଧରା ପଡ଼ଲା, ଝାମେଲା ହେଲା ଓ ମାମଲା ଥାନାକେ ପହଞ୍ଚିଛେ। ଦେଖୁଁ ପ୍ରଶାସନ କାଣା ପଦକ୍ଷେପ ନେଉଛେ। ଆପଣମାନେ ଦେଖୁନ୍ ଘଟଣାର ପ୍ରମୁଖ ଅଂଶ। ଧନ୍ୟବାଦ, ଜୁହାର। ଆଜ୍ଞା, ଆପଣଙ୍କର ପରିଚୟ ଦେବେ। ମୋର୍ ନାଁ ସୁଦର୍ଶନ ସୁନା। ମୁଇଁ ବରପାଲିର, ମତେ ପଡ଼ାବାସୀ ପ୍ରେସିଡେଣ୍ଟ ଆକାରେ ମତେ ବାଛିଛନ୍। କେନ୍ ପଡ଼ା? କପିଲେଶ୍ୱର ନଗର, ଦୁବେପଡ଼ା। ଆଚ୍ଛା, ଘଟଣା କାଣା ହେଇଛେ କହେବେ? ଆରମ୍ଭ କର ତ। ଘଟଣା ପହଲା ଆରମ୍ଭ ହଉଛେ, ଆମର ପଡ଼ାରେ ଦୀର୍ଘ ଦିନ ହେଲା ମଦ ବିକ୍ରି ହଉଥିଲା। ଆଚ୍ଛା। ଯେନ୍ଟା କି ଆମେ ମଦ ଭାଟିକି ଗୁଟେ ଦିଆହେଇଛେ ମେମୋରାଣ୍ଡମ୍, ଥାନା ଗୁଟେ ଦିଆହେଇଛେ ମେମୋରାଣ୍ଡମ୍। ଆଜି ଆମେ ଗୁଟେ ଏମଏଲଏ ସାହେବାଙ୍କୁ ଗୁଟେ ଦେଇଛୁଁ ମେମୋରାଣ୍ଡମ୍। ଆଚ୍ଛା। ଯଦ୍ୱାରା କି ମଦ ଆମେ ବିକ୍ରି କରବା ସତ୍ତ୍ୱେ ବି ସେ ଭାଟିବାଲା ମଦ ଦେଇଛେ, ଯେନ୍ଟା କି ଆମର ଦେଶୀ ମଦ ଅଛେ, ପ୍ଲସ୍ ଯେନ୍ଟା ଆଇଛେ ଆମର ତାମାନେ ରନ୍ଧା ମଦ। କେନ୍ ଗାନୁ ସେଟା ଆଇଛେ କିଛି ନାଇଁ, କିନ୍ତୁ ଆମେ ଚାହୁଁଛୁ ଆମର 11 ନମ୍ବର ୱାର୍ଡରେ ସେ ମଦ ବିକ୍ରି ନାଇଁ ହଉ, ଯଦ୍ୱାରା କି ଆମର ପିଲା ଛୁଆ ସବୁ ବର୍ବାଦ ହେଇଗଲେନ। ଆଚ୍ଛା। ଇ ମଦ ପାଣି ପିଇ କରି ଶିକ୍ଷାର ପ୍ରଭାବ କିଛି ନାଇଁନ। ବୋଇଲେ ମା ଭଉଣୀ ମାନେ ଇଟା ସବୁ ବି ତାମାନେ ଇ କରିକିରି ଯେତେବେଲେ ଆଜି ମଦ ଧଇଲେ, ସେ ବାହାରୁ ଗୁଟେ ପିଲାଟେ ଆସଲା, ତାର ନାଁ ଗୋବିନ୍ଦା ଆର୍ ସୁରୁ। ସେମାନେ ମାରିଛନ୍ ଆମର ପିଲାମାନେ। ସେମାନେ ସେ ଆସି ବୋଇଲେ କାଣା ବରପାଲି ବାହାରର ପିଲାମାନେ? ନାଇଁ, ନାଇଁ, ବରପାଲିର। ବରପାଲିର। ଆଚ୍ଛା। ଆଚ୍ଛା, ଏନେ ଯେନ୍ ମଦ ବିକୁଥିଲା, ତାର ନାଁ କହେବେ? ମିଶୁ। ମିଶୁ। ମିଶୁ ମେହେର। ମଦ ବିକୁଥିଲା? ମିଶୁ ମେହେର ମଦ ବିକବାର ନାଇଁ ହେଲେ ବି 20 ବରଷ ହେଇଗଲାନ। ଆଚ୍ଛା, ବୋଇଲେ ପଡ଼ାବାସୀ 20 ବରଷ ହେଲା ପଡ଼ାବାସୀ କାଣା ବିରୋଧ ନାଇଁ କରି? ସବୁ ସଂଘର୍ଷ କରାହେଇଥିଲା, ସମସ୍ତଙ୍କୁ ଜଣେଇ ବି ଦିଆ ହେଇଥିଲା, କିନ୍ତୁ ସେତାର କିଛି ପ୍ରତିଫଳ ନାଇଁ ହେଲା। ଆଚ୍ଛା। ଏନେ ଆପଣମାନେ ଅଭିଯୋଗ ଦେଇଥିଲେ ଥାନାରେ ଲେଖିକରି? ହଁ, ହଁ। ଥାନା ଆଡ଼ୁ ବି କିଛି ନାଇଁ ହେଲା? ହଁ। ଆଚ୍ଛା, ବୋଇଲେ ଆଜି କାଣା କାଣା ହେଲା କହ? ଆଜି ତାଙ୍କର ମଦ ଧରିଛୁ। ଆଗରୁ ମନା କରିଥିଲୁ। ମଦ ଧରଲୁ, ରନ୍ଧା ମଦ, ଆଉ ଭାଟିର ମଦ ବି ଥିଲା। ହଁ। ଦୁଇ ମଦକେ ଧରଲୁ, ଆଉ ଦୁଇ ମଦ ଆର୍ ତାଙ୍କର ଗାଡ଼ିକେ ଯେତେବେଳେ ଧରିକରି ଘରକେ ଆନଲୁ ବେଲେ, ଇ କ୍ଲବକେ ଯେତେବେଳେ ଆନଲୁ ବେଲେ, ସେମାନେ ତେହେରୁ ଆମର ପିଲାମାନଙ୍କୁ ମାରିଛନ୍। ଆଚ୍ଛା, କେତେ ଲୋକ ଇନଜର୍ଡ ହେଇଛନ୍? ଚାର୍ ଲୋକ। ଆଉଛନ୍, ଆଉଛନ୍, ଗାଡ଼ିକି ଆଉଛନ୍। ଏଟା କେତେ ମଦ ଧରା ହେଲା? ମଦ 40ଟା କି 50ଟା ପାଉଚ୍ ହେବା, ବାକିଟା ମଦ ନାଇଁ ହେଲେ ବି 10 ଲିଟର, 15 ଲିଟର ହେବା। ବେଲେ ମାନେ ପୁଲିସକେ ଏତଲା କଲ? ହଁ। ପୁଲିସ ଆସିଥିଲା? ଆଜ୍ଞା। ସବୁ ସିଜ୍ କରି କରି ନେଇଛି? ହଁ। ଆଚ୍ଛା, ଆର୍ ଯେନ୍ ମାନେ ଖେଡ଼ିଆ ଖାବରା ହେଇଛନ୍ ସେମାନେ? ଆରେ, ଗୁଟେ ଇନଜର୍ଡ ହେଇଛନ୍, ସତ୍ୟ ଥଇତ, ତାଙ୍କର ମୁଡ ଫାଟି ଯାଦେ। ଆଉ, ହଁ, ଠିକ୍ କହୁଛି, କହୁ, କହୁ, କହୁ। ଆଚ୍ଛା, ଆର୍ କେନ୍ ପିଲା ଅଛେ? ହଁ, ମୋବାଇଲ, ମୋବାଇଲ ଲୁଟି ଦେଲା ଆଜ୍ଞା। ତମର ପୁଅର? ସୁଜିତ ନା। ପୁଅର ନାଁ କହ। ଆଚ୍ଛା, ତମର ମୋବାଇଲ ବି ଲୁଟିଛନ୍। ଆଚ୍ଛା। ଆର୍ କାଣା କାଣା ହେଲା? ଭାଗରଥୀ। ମୁଇଁ ରାଜମିସ୍ତ୍ରୀ ଖୁଜିରାମ ବା। ମୁଇଁ ପଣ୍ଡିତ ରାଘବ ମିଶ୍ର କଳା ପରିଷଦ ଏନେ କ୍ଲବ୍ ଆମେ କାମ କରୁଥିଲି ଆଜ୍ଞା, ଗଲି ଗଲି ଆର୍ ଦୁଇ ଲୋକ ପିଟା ମରା। ଆଚ୍ଛା, ଆଜି ଇହାଦେ? ଇହାଦେ, ହଁ। ଆଚ୍ଛା, ଥାନାରେ ତମେ ଏଫଆଇଆର ଦେବା ଲାଗି ଯାଉଛ କି କାଣା? ହଁ, ଦେମା ଆଜ୍ଞା। ଏଫଆଇଆର ଦେବା ଲାଗି ଯାଉଛୁଁ। ଆର୍ ଯେନ୍ ଖେଡ଼ିଆ ଖାବରା ହେଇଛନ୍, ସେମାନଙ୍କୁ ଟ୍ରିଟମେଣ୍ଟ ଲାଗି? ହଁ, ଯିମୁ ଆଜ୍ଞା, ନେଇକରି ଯିମୁ। ଆଚ୍ଛା, ପୁଲିସ ବାଲେ କାଣା କହେଲେ ଇହାଦେ? ଆପଣମାନେ ଆସୁନ୍, ଆମେ ତାର ସବୁ ବ୍ୟବସ୍ଥା କରମୁ, ଆପଣ ଦେଲେ ତାର ପ୍ରତିକାର କରମୁ ବୋଲି ସେମାନେ ପ୍ରତିଶ୍ରୁତି ଦେଇକରି ଯାଇଛନ୍। ଆର୍ କାଏଁ ଗାଡ଼ି? Hero Honda CD plus. କାହାର ଗାଡ଼ି ହେ? ପ୍ଲସ୍। ଆଚ୍ଛା, କାହାର? ରବୀନ୍ଦା। ହଁ। କାହାର ଘରୁ ବାହାରଲା? ରଜିନା, ରଜିନା। ମଦ ବିକୁଛନ୍। ଆମେ ମନା କଲେ ନାଇଁ ମାନବାର ଆଜ୍ଞା, ଆମର ପଡ଼ା ପୁରା ଉହୁଲି ଗଲାନ। ଆମର ଛୁଆ ପିଲା ପୁଅ ଘରଟା କିଏ କଥା ନାଇଁ ମାନବାର ମଦର ଲାଗି। ବୋଇଲେ କିନି ଇଟା ଭଲ୍ କଥା ନାଇଁ ହେବାର ଆଜ୍ଞା। ଦେଖ।